ତ ମୁଇଁ ମୋର ପୁରୁଣା ଡାୟଲଗ୍ କେ କଣ୍ଟିନ୍ୟୁ କରମି। ତ ଆଜି ଭିଡିଓ ପୁରାପୁରି କମାଲ ଧମାଲ ବବାଲ ହେବା। ଆପଣ ମାନେ ଭିଡିଓ କେ ଫାର୍ଷ୍ଟ ନୁ ନେଇକି ଲାଷ୍ଟ ତକ୍ ଦେଖୁନ୍। ଭିଡିଓ ଯଦି ଭଲ୍ ଲାଗବା ତ ଗୁଟେ ଲାଇକ୍ ଟେ କରବେ। ଆର୍ କାଁ ବୋଲସନ୍ ଆଜ୍ଞା? ଚ୍ୟାନେଲଟା ସବସ୍କ୍ରାଇବ ଆଉ ଲାଇକ୍ ସେୟାର କରବେ। ପକ୍କା କରବେ ବଲ। ପକ୍କା। ତ ଆଜି ଆଜ୍ଞା କେନ୍ତା କଲେକ୍ସନ ଦେଖାମା? ଆଜି ପୁରା ସାବିତ୍ରୀ ବ୍ରତ ଲାଗି ଆଜ୍ଞା। ପୁରା ନୂଆ ନୂଆ କଲେକ୍ସନ ଦେଖାମା। ପୁରା ନୂଆ ନୂଆ କଲେକ୍ସନ। ପୁରା ନୂଆ କଲେକ୍ସନ ଅଛେ। ଇଟା ପେଚୱାର୍କ ଶାଢ଼ୀ ଆଜ୍ଞା ଇଟା? ଇଟା ପେଚୱାର୍କ। ପେଚୱାର୍କ ଶାଢ଼ୀ ନାଇଁ? ହଁ। ଠିକ୍, ଠିକ୍। ତ କେତେ ଭିତରେ? ଆଜି 1000 ନୁ ପୁରା 10,000 ତକ୍ ଦେଖାମା। 1000 ନୁ 10,000? 10,000 ତକ୍ ଦେଖାମା। କଡ଼ା ଦାମ ଟେ ରଖିଛନ୍, ତ ଭିଡିଓ କେ ଆମେ ଷ୍ଟାର୍ଟ କରୁଛୁଁ। ଦେଖୁନ୍, ସବୁଠାନୁ ପହେଲା କଲେକ୍ସନ ଆଜ୍ଞା, ଇଟା 1000 ଟଙ୍କା ହେ? 1000 ଟଙ୍କା ଇଟା। ଆଚ୍ଛା, ଠିକ୍। ଇଟା 1000 ଟଙ୍କା ଗଲା। ଆପଣମାନଙ୍କୁ ବଣ୍ଡଲ ଦରକାର ତ ବଣ୍ଡଲ ମିଲବା, ଲୁଜ୍ କହିଲେ ତ ଲୁଜ୍ ମିଲବା। 1200। 1200, ବମକେଇ ମଡେଲ। ଚଲୋ, ଗଲା। ତେହେରୁ 1700। ଇଟା 1700 ଟଙ୍କା, ଥାନ କଲେକ୍ସନ ନି? ଥାନ କଲେକ୍ସନ। ଦେଖୁନ୍। ଇଟା ବଢ଼ିଆ ବଢ଼ିଆ ରହୁଛେ, କପଡ଼ା ବି। ଦେଖୁନ୍, ତାର କଲର ଭେରାଇଟି ଦେଖୁନ୍, ଇ ସବୁ 1700 ଟଙ୍କିଆ ହେ। ପୁରା ବଣ୍ଡଲ ଦେଖୁନ୍, ସେନେ ଅଛେ, ତାର କଲର ମାନେ ଆପଣ ମାନେ ଦେଖିଦଉନ୍। ଯଦି ଆପଣଙ୍କୁ ଇ 1700 ଟଙ୍କିଆ କଲେକ୍ସନ ଭଲ୍ ଲାଗୁଛେ, ତ ଆଜ୍ଞାକର ତ ନମ୍ବର ଦିଆ ହେଇଛେ, ଆପଣ ମାନେ କଣ୍ଟାକ୍ଟ କରବେ। 1700। ହଁ, ଇତାର ଥାନ ହେ, ଇଟା ଧଡ଼ି ବାଲା ହେ। ଆଚ୍ଛା, ଇଟା ଧଡ଼ି ବାଲା ହେ। ହଁ, ଇଟା 1800 ଟଙ୍କା। 1800। ଠିକ୍। ଦେଖମା ନେକ୍ସଟ। ଆଜ୍ଞା, ଆଜି ପହଲା ପେଚୱାର୍କ ଦେଖେଇ ଦଉନ୍। ପେଚୱାର୍କ ସବୁବେଲେ ଲାଷ୍ଟ ପଟିଆ ରହିଯାଉଛି। ଇଟା 2200। ଇଟା 2200। ହଁ। ଇଟା 2200। ଇଟା ବି 2200। 2200। 2200। 2200। ଦେଖୁନ୍, 2200। 2200 ପୁରା ଅଛି। ଆଚ୍ଛା, ସବୁ 2200 ଏକେ? ସବୁ 2200 ହେ। ଆରେ ବାପରେ। ସବୁ 2200, ଦେଖୁନ୍। ଯେନ୍ଟା ନେବେ 2200। ଦେଖୁନ୍, ଯେନ୍ଟା ବି ନେବେ, ପେଚୱାର୍କ ଶାଢ଼ୀ ଆପଣଙ୍କୁ 2200 ପଡ଼ବା। ସବୁ କ୍ୟାଟଲଗ ମାନେ ଆପଣଙ୍କୁ ଗୁଟ୍ ଗୁଟ୍ କରି ଦେଖେଇ ଦଉଛେଁ, ଆପଣଙ୍କୁ ଯେନ୍ଟା ଭଲ୍ ଲାଗବା, ଆପଣମାନେ ସିଲେକ୍ଟ କରି ନେବେ। ଦେଖୁନ୍, ଆପଣଙ୍କୁ ଆର୍ ଅଧିକା ଦରକାର ତ ଆର୍ ବି ମିଲିଯିବା। ବା, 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 କଲେକ୍ସନ ଦେଖୁନ୍, ରାମା ଗ୍ରୀନ ସ୍ପେଶାଲ। ଆଜ୍ଞା, ଏତ୍କି ଡିମାଣ୍ଡ ହଉଛେ ରାମା ଗ୍ରୀନ? ହଁ, ରାମା ଗ୍ରୀନ ବହୁତ ଡିମାଣ୍ଡ ଆଜ୍ଞା। ବାପରେ, ତ ଆଜି ଆମେ ଭେରାଇଟି ମାନେ ବି ଅଛି। ଏନ୍ତା ଆଜ୍ଞା? ହଁ। ବେଲେ ଆଜି ବଡ଼ ନୁ ସାନ ଦେଖମା? ହଁ, ବଡ଼ ନୁ ସାନ ଦେଖାମା। ଦେଖୁନ୍, ଡବଲ ଧଡ଼ିର ଅଛେ, ରେଡ୍ ଆଉ ରାମା ଗ୍ରୀନ ଆପଣ ମାନେ କହୁଥିଲେ, କାମ ଦେଖୁନ୍। 6000। ଆଜ୍ଞା, ମାତ୍ର 6000। 6000 ମାତ୍ର। ମାତ୍ର 6000 ଟଙ୍କା ଦେଖୁନ୍। ହଁ। ରାମା ଗ୍ରୀନ ଲଭର ମାନଙ୍କର ଲାଗି ସ୍ପେଶାଲ କଲେକ୍ସନ। ଦେଖୁନ୍। ମାତ୍ର 6000। ମାତ୍ର 6000, ଡବଲ ଧଡ଼ି କଲେକ୍ସନ। ଆର୍ ଦେଖୁନ୍, 6000 କହିଲେ ଇଟା? 6000। 6000, ୱାଓ, ଲେଟେଷ୍ଟ କଲେକ୍ସନ, ଡବଲ ଧଡ଼ିରେ କ୍ୱାଲିଟି ବାଲା କଲେକ୍ସନ ଦେଖୁନ୍। ଆଜ୍ଞା, ଏତ୍କି ସବୁ ରାମା ଗ୍ରୀନ? ହଁ, ଇ ସବୁ ରାମା ଗ୍ରୀନ 7000। ଆଚ୍ଛା, ତ ଇହାଦେ ଆମେ 7000 ଟଙ୍କା କଲେକ୍ସନ ଦେଖମା। ଦେଖୁନ୍, ଇତାର କ୍ୱାଲିଟି ଦେଖୁନ୍, ୱାର୍କ ଦେଖୁନ୍, କେନ୍ତା ହେଇଛେ। ରାମା green with blue colour combination ରେ ଆପଣଙ୍କୁ ଶାଢ଼ୀ ମିଲୁଛେ। ଫାଇନାଲ ଦାମ ଆପଣଙ୍କୁ ଆଜ୍ଞା କରି କ୍ଲିୟର କରି ନେଇଛନ୍, 7000 ଟଙ୍କା। ଆଉ ରେଡ୍। ଇଟା ରେଡ୍ ନାଇଁ କେଁ? ହଁ। ରାମା green red. Red ରେ ବି। ଆରେ ବାହ, ଫୁଲ ଗର୍ଜିୟସ ଲାଗୁଛେ। ଆପଣ ମାନେ କାମ ଦେଖୁନ୍, ଇତାର ଦାମ ବି ଆଜ୍ଞା 7000। 7000। ଦେଖୁନ୍, ପାଟ ଶାଢ଼ୀ ପୁରାପୁରି ଫେଲ ହେଇଯିବା। ଦେଖୁନ୍, ଫୁଲ ଟକ୍କର ଦଉଛେ। ଇଟାର କପଡ଼ା ଉପରେ ଅଛେ। ମୁଇଁ ଆପଣଙ୍କୁ 6000 ରେ ବି ରାମା ଗ୍ରୀନ ଦେଖାଲି। ହଁ, ହଁ। 6000 ରେ ବି ରାମା ଗ୍ରୀନ। 6000 ର କ୍ୱାଲିଟି ଆପଣ ମାନେ ଦେଖୁନ୍, ଦେଖିଲେ ଜାନି ପାରୁଥିବେ। ଆର୍ 7000 ଟଙ୍କାର କ୍ୱାଲିଟି ଆପଣ ମାନେ ଦେଖୁନ୍, ବହୁତ ଅନ୍ତର ଆସୁଛେ ଜମିନ ଆସମାନର। ଯେନ୍ଟା କହବେ ଆମେ ପୁରା ଖୋଲିକରି ଦେଖେଇଦେମୁ, ଫଟୋ ଦେଇଦେମୁ। ଇଟା ସବୁ 7000। ସବୁ 7000। ତ ଟିକ୍ ମାରବେ, କେନ୍ଟା ଭଲ୍ ଲାଗୁଛେ ଆର୍ ଆଜ୍ଞାକୁ ହ୍ୱାଟ୍ସଆପ୍ କରବେ। ଦେଖୁନ୍, ଇ ସବୁ 7000 ରେଞ୍ଜ ର ଅଛେ। ଆଉ ଗୋଟେ ପିଙ୍କ ରେ ଦେଖୁନ୍ କେନ୍ତା ଅଛେ। ଦେଖୁନ୍, ପିଙ୍କ ବ୍ଲୁ କମ୍ବିନେସନ। ଆରେ ବାହ, ପାରା ମଡେଲ କଲେକ୍ସନ ଦେଖୁନ୍, ଧଡ଼ି ବାନ୍ଧ ମୟ ଦେ ହାତୀ ଡିଜାଇନ, ସବୁ କାମ ଆପଣ ମାନେ ଡିଟେଲ ହିସାବେ ଦେଖବେ। ଫୁଲ ସ୍କ୍ରିନ ରେ କାମ ଆପଣ ମାନେ ଦେଖୁନ୍ କେନ୍ତା ଦିଶୁଛେ। ବଡି କାମ ଦେଖିନେଲେ। 6800 ଅଛେ। 6800। ଆଉ 6500 ବି ଅଛେ। ଆଚ୍ଛା, ଦେଖୁନ୍, ଇଟା 6500। 6500, 6800। 6800। ଦେଖୁନ୍, ଭେରାଇଟି ସବୁ ଆପଣ ମାନେ ଦେଖୁନ୍। ଦେଖୁନ୍, ଅରେଞ୍ଜ ଗ୍ରୀନ କମ୍ବିନେସନ କଲେକ୍ସନ ଦେଖୁନ୍। ଆରେ ବାହ, କାମ ଦେଖୁନ୍ କେତେ ସଫା ସଫା, କ୍ୱାଲିଟି ବାଲା। ସାବିତ୍ରୀ ମାସ ଆର୍ ବେଶୀ ଦିନ ନାଇଁ ନ, ଆର୍ ଗଲା ଆଇବାର ମାସେ 6 ତାରିଖ ପଡୁଛେ କେଁ ଆଜ୍ଞା? ହଁ, 6 ତାରିଖ ଗୁରୁବାର ଦିନ ପଡୁଛେ। ଗୁରୁବାର ଦିନ ପଡୁଛେ, ତ ଗୁରୁବାର ଦିନ ଆଗରୁ ଆପଣ ମାନେ ଇ ସବୁ କଲେକ୍ସନ ଘିନି ରଖୁନ୍, ସାଙ୍ଗେ ସାଙ୍ଗେ ଘିନୁନ୍, ନାହେଲେ ଆଉ ନାଇଁ ମିଲେ। ଏନ୍ତିଟା 5800 ବି ଅଛେ ଆଜ୍ଞା। 5800 ରେ ବି ମିଲୁଛେ? ଅଛେ, ଲେକିନ୍ କପଡ଼ା ଉପରେ ଅଲଗା ଅଛେ। ତ ଇତାର ଦାମ ଆର୍ ଘାଇ କ୍ଲିୟର କରିଦେବେ। ଇଟା 6500 ବାଲା। 6500 ଟଙ୍କାର କଲେକ୍ସନ ଦେଖୁନ୍। କଲେକ୍ସନ ଦେଖୁନ୍ ଆଜ୍ଞା। ଓ ଭାଇ, ଆଜ୍ଞା, ଇଟା କି ଟି ବ୍ଲୁ କରସନ୍ କାଇଁ? ଟି ବ୍ଲୁ। ଟି ବ୍ଲୁ ଆଉ ରେଡ୍ ନି? ଦେଖୁନ୍, ପାଟ ଶାଢ଼ୀ ଭୁଲି ଯିବେ, ସୂତା ଶାଢ଼ୀ ଏନ୍ତା ହେଇଛେ। ଦେଖୁନ୍। ସେ ସିଓର। ଓ ଭାଇ। 5800 ଜିନିଷ ଆଉ 6500 ଜିନିଷ। ଦେଖୁନ୍, ଇଟା 6500। ଆଜ୍ଞା, 5800 ଜିନିଷ ଦେଖାବେ ତ କେନ୍ତାଟା ଆମେ ଜାନମା? 5000 ଡବଲ ଧଡ଼ି ଦେଖାବେ। ଆଚ୍ଛା, 5000 ଡବଲ ଧଡ଼ି ଦେଖାବେ। ହଁ। ଦେଖୁନ୍, ଇ ଶାଢ଼ୀ, ଅରେଞ୍ଜ ଗ୍ରୀନ। ଇଟା ବି କେତେ ପଡ଼ବା? 6.5। 6500। ଦେଖୁନ୍, ଯେନ୍ତା ଦାମ ହେନ୍ତା କାମ, କଲେକ୍ସନ ଦେଖୁନ୍। ତ ଇଟା ବି ପଡ଼ବା? 6.5। 6500। କାମ ଦେଖୁନ୍, ଆପଣ ମାନେ ଇତାର ଲାଇନିଂ ରୁ ଜାନି ପାରୁଥିବେ ଇତାର କ୍ୱାଲିଟି କେନ୍ତା ଅଛି। ଦେଖୁନ୍। 6.5। ଇଟା ବି ଦେଖୁନ୍, 6500 ଟଙ୍କା। ତ ଇ ଭିଡିଓ ସାଙ୍ଗେ ସାଙ୍ଗେ ଅପଲୋଡ ହେବା, ଆପଣମାନେ ସାଙ୍ଗେ ସାଙ୍ଗେ ଅର୍ଡର କରବେ, ନା ହେଲେ ବେପାରୀ ଆଜ୍ଞା ସବୁ ନେଇଯିବେ। ଦେଖୁନ୍, ଇଟା ବି ପଡ଼ବା 6500। ରସି ବି ନୁହେଁ ଖୁଲୁ ଆଜ୍ଞା। ପୁରା ଆଜ୍ଞା ଇଟା ଘରେ ଉତରେଇଛନ୍ କି ଇଟା ମୁଇଁ ଘରକେ ପହଞ୍ଚି ଯାଇଛେଁ। 6500। 6500। ଦେଖୁନ୍, ଆର୍ ଗୁଟେ କଲେକ୍ସନ ଦେଖୁନ୍। ଏ ସବ୍ 6500। ୱାଓ, ସୁନା ପିନ୍ଧବାଟା ଭୁଲି ଯିବେ, ପହେଲା ସମ୍ବଲପୁରୀ ଶାଢ଼ୀ ପିନ୍ଧବେ। ଦେଖୁନ୍, 6500 ଟଙ୍କାର କଲେକ୍ସନ। ତେହେରୁ ଦେଖମା ଆର୍ ଗୁଟେ କଲେକ୍ସନ। ଇଟା ଗୁଟେ ନୂଆ। ଆରେ ବାବା ରେ ବାବା, କେତେଟା କଲର ଥି ଶାଢ଼ୀ ହେଇଛେ ଦେଖୁନ୍, କେତେଟା ଧଡ଼ି ଥି ଶାଢ଼ୀ ହେଇଛେ ଆପଣମାନେ ଦେଖୁନ୍। ଆଜ୍ଞା, ଏଟା ତ ବନେ ମହଙ୍ଗା ଲେଖା ଲାଗୁଛେ। ମହଙ୍ଗା ନୁହେଁ, ମାତ୍ର 8000। ମାତ୍ର? 8000। ଆରାମ ସେ ସମସ୍ତେ ଘିନି ପାରବେ, ଦେଖୁନ୍। ଆରାମ ସେ ସମସ୍ତେ ଘିନି ପାରବେ। କାମ ଦେଖୁନ୍ କେନ୍ତା ହେଇଛେ। ଦେଖୁନ୍, ଇନ୍ତା ଇ କଲର ନୂଆ କରାହେଇଛେ, ଇ କଲର ରେଗୁଲାର ଆଉଥିଲା। ଆଚ୍ଛା, ଆଜ୍ଞା, ଇନ୍ତା ଶାଢ଼ୀ ତ ଆପଣ ଆଗରୁ 8500 ବତେଇଥିଲେ କାଏଁ? ହଁ, 8500 ଥିଲା, ଇହାଦେ କମି ଯାଇଛେ। କମି ଯାଇଛେ। ଦେଖୁନ୍, ଇଟା ସେମ୍ ହେ, ଇଟା 7800 ହେ। ହଁ, ହଁ, ହଁ। ରଙ୍ଗ ହ୍ୱାଇଟ୍ ଅଛେ, ଆଚ୍ଛା, ରଙ୍ଗ ଭରା ଅଛି, ରାମା ଗ୍ରୀନ। ରଙ୍ଗ ଲାଗି ବୋଲି ଟିକେ ଦାମ ହେଇଗଲା। ହଁ, 200 ଟଙ୍କା ଖାଲି ମାତ୍ର। ଆଚ୍ଛା, ଆଚ୍ଛା, ଦେଖୁନ୍, କଲେକ୍ସନ ଦେଖୁନ୍, ଡିଜାଇନ ଦେଖୁନ୍। ତ ଆପଣମାନଙ୍କୁ ଦୁହି ଭିତରୁ ଯେନ୍ଟା ଭଲ୍ ଲାଗୁଛେ ଆପଣମାନେ ବାଛି ନଉନ୍, ବେଶୀ ଅନ୍ତର ନାଇଁ ନ, ବଢ଼ିଆ ଲାଗୁଛେ ଦୁହି କଲେକ୍ସନ। 7800 ଏଟା, ସେଟା। ଏଟା 7800। ହଁ। ଠିକ୍। ଦେଖୁନ୍, ଆର୍ ଗୁଟେ କମ୍ବିନେସନ ଦେଖୁନ୍ କେନ୍ତା ହେଇଛେ। ୱାଓ, କାମ ଦେଖୁନ୍, ପୁରାପୁରି ସୁନେଲି ଶାଢ଼ୀ ଆପଣମାନେ କହେବେ, ଯେନ୍ ହିସାବେ ୱାର୍କ ହେଇଛେ। ଦେଖୁନ୍, ସବୁ ହାତେ ହାତେ ତିଆରି ହେଇଛେ, ସୂତା ସୂତାରେ ଡିଜାଇନ ହେଇଛେ। 8000। 8000 ଟଙ୍କା ପଡ଼ବା। ଆଜି ଆମେ 10,000 ନୁ ନେଇକରି ପୁରା ସାନ ଶାଢ଼ୀ ତକ୍ ଦେଖମା। ଦେଖୁନ୍, ମିଲନ ଶାଢ଼ୀ, ବକ୍ସ ମଡେଲ କଲେକ୍ସନ, ଡବଲ ଧଡ଼ିରେ ଅଛେ। ଆର୍ ଲେକିନ୍ ଇଥି ବ୍ଲାଉଜ ପିସ୍ ଆଏବା ଆଜ୍ଞା, ମୋର୍ ହିସାବେ ଆଏବା ନି? ଦେଖୁନ୍, କେତେ ସୁନ୍ଦର ଝୁଟି ୱାର୍କ ହେଇଛେ। ଆର୍ ଫୁଲ ବଡି କାମ ଦେଖୁନ୍। 7500। 7500 ପଡ଼ିଯିବା। ଆଉ ଦେଖମା କାଣା କଲେକ୍ସନ। ବେଲେ ଆଜ୍ଞା, ଆଜି ଏତ୍କି ସବୁ କଲେକ୍ସନ ଦେଖମା? ନାଇଁ, ପୁରା ସବୁ ନାଇଁ ଖୋଲୁ। ବଛା ବଛା କଲେକ୍ସନ ଦେଖମା। ବଛା, ଆମେ ଯେନ୍ଟା ବଡ଼ ବଡ଼ ସାବିତ୍ରୀ ବ୍ରତ ଲାଗି। ଆଚ୍ଛା, ଫୁଲ ଗର୍ଜିୟସ୍ କଲେକ୍ସନ ଦେଖମା ବୋଲ। ଦେଖୁନ୍, ମିଲନ ଶାଢ଼ୀ କଲେକ୍ସନ, ମାଛ ଧଡ଼ିରେ ଅଛେ, ଡବଲ ଧଡ଼ିରେ ଅଛେ, ପାଟ ଧଡ଼ିରେ ଅଛେ। ଦେଖୁନ୍, ଆଞ୍ଚଲର କାମ ଦେଖି ପାରୁଛନ୍ ଆର୍ ସାଇଜ ଦେଖି ପାରୁଛନ୍, ଫୁଲ ଶାଢ଼ୀର ଡିଜାଇନ ଦେଖୁନ୍। କେତେ ବୋଇଲେ? 7500। 7500। ତ ଆପଣମାନଙ୍କର ଦାୟିତ୍ୱ ଏ, ଗୁଟେ ଭିଡିଓକେ 10-10ଟା ଲାଇକ୍ କରୁନ୍, ଗାଁ ପଡ଼ା ସହର, ନାନୀ, ବହେନ, ମା, ମଉସୀ, ବାଇ ସମସ୍ତଙ୍କ ପାଖେ ଏ ଭିଡିଓକେ ସେୟାର କରୁନ୍, ସମସ୍ତେ ଦେଖି ପାରବେ ଆଉ ଏନ୍ତା ଏନ୍ତା ଶାଢ଼ୀ ଘିନି ପାରବେ। ଆଞ୍ଚଲର ୱାର୍କ ଦେଖଲେ, ବଡି ସାଇଡ୍ ଦେଖୁନ୍, ପୁରାପୁରି ପରଫେକ୍ଟ ଦାମ ବତାବେ। ଏଟା 7800। 7800 ଟଙ୍କା। ଇ ଶାଢ଼ୀର ବହୁତଟେ କଲର ଆଏସି। ଆଜ୍ଞା, ଇତାର ସବୁ ବାକି କଲର ଆଭେଲେବଲ୍ ଅଛେ? ନାଇଁ, ମନ ନାଇଁ। ନାଇଁ ନ? ଇ କଲର ସେଟା ବହୁତ ବିକଲୁ, ଏଟା ନୂଆ ଆଇଛେ। ଆଚ୍ଛା, ନୂଆ ଆଇଛେ। ଦେଖୁନ୍, ଇଟା ଗୁଟେ ନୂଆ କଲେକ୍ସନ ଦେଖୁନ୍। 8300 ଥିଲା। ହଁ। 8000 ହେଇଛେ। 300 ଟଙ୍କା ଲେସ୍ ହେଇଯାଇଛେ। 300 ଟଙ୍କା ଲେସ୍। ଦେଖୁନ୍, ଇଥି ବ୍ଲାଉଜ ପିସ୍ ଏଡ୍ ଅଛେ, ସବୁ ଶାଢ଼ୀରେ ବ୍ଲାଉଜ ପିସ୍ ଅଛେ। ଯେନ୍ଥି ବ୍ଲାଉଜ ପିସ୍ ନାଇଁ ନ, ଆମେ କ୍ଲିୟର କରିଦେମୁ। କି ନାଇଁ ନ ବୋଲି କହିଦେମୁ। ଦେଖୁନ୍, 8300ର ଶାଢ଼ୀ 8000 ଟଙ୍କାରେ ଦଉଛନ୍। ନେକ୍ସଟ ଦେଖୁନ୍, ଆର୍ ଗୁଟେ କଲେକ୍ସନ, ବଢ଼ିଆ କଲର ହେଇଛେ ଦେଖୁନ୍, ଆଉ ରାମା ଗ୍ରୀନକେ ଫୁଲ ଟକ୍କର ଦଉଛେ। ଆପଣମାନେ ଦେଖୁନ୍, ପୁରା କଲେକ୍ସନ ଏନ୍ତା ହେଇଛେ, ଧଡ଼ି ଦେଖୁନ୍ କାମ କେନ୍ତା ହେଇଛେ। ଛଅ ଧଡ଼ିର କାମ ହେ। ଛଅ ଧଡ଼ିର କାମ ହେ। ଦେଖୁନ୍, ଇହାଦେ ତ ଦୁଇ ଧଡ଼ି, ଚାର୍ ଧଡ଼ି, ଆଠ ଧଡ଼ି, 10 ଧଡ଼ି, ଏନ୍ତା ଶାଢ଼ୀ ମାନେ ମହା ଚଲୁଛେ। ଦେଖୁନ୍, ଇ ଶାଢ଼ୀର ଡିଜାଇନ ଫୁଲ ସ୍କ୍ରିନରେ। ଦାମ ବି କମ ଅଛେ, 6700 ଅଛେ। ମାତ୍ର 6700 ଟଙ୍କା ରେଞ୍ଜ ରଖିଛନ୍। ଆର୍ ଦେଖୁନ୍, ତ ଜଣେ ନାନୀ ବହେନ କି ମା କି ମଉସୀ କି ବାଇ, ମୁଇଁ ନାଇଁ ଜାନି, କମେଣ୍ଟ କରିଥିଲେ କି ଟିକେ ଦୂରୁ ଦେଖାବାର୍ ଲାଗି, ଧଡ଼ି ମାନେ ଦେଖି ନାଇଁ ହେବାର୍। ତ ଆଜି ମୁଇଁ ଡିଟେଲରେ ଦେଖାମି। ଦେଖୁନ୍ କେନ୍ତା ଦିଶୁଛେ। ପାଖୁ ମୁଇଁ ଇଥି ଲାଗି ଦେଖାସି ଯେ ଡିଜାଇନ ମାନେ ଭଲସେ ବାରି ହେବା ବୋଲି। 6500। 6500 ଟଙ୍କା ପଡ଼ବା। ଦେଖୁନ୍, ଟୋଟାଲ ଶାଢ଼ୀର ଲୁକ୍ କେନ୍ତା ଆସୁଛେ। ନେକ୍ସଟ ଦେଖୁନ୍, ୱାଓ, ଦେଖୁନ୍, ଫୁଲ ମାନେ ଏଟା ସେ ପ୍ରିମିୟମ କଲେକ୍ସନ ଦେଖୁନ୍, ମାନେ ଆଉ କାଣା କହେମି, ମୁକେଶ ଅମ୍ବାନୀ କଲେକ୍ସନ ଦେଖୁନ୍, ଏନ୍ତା ଶାଢ଼ୀ ଏ। ଏଟା ଆନନ୍ଦ ସାର୍ ବିକ୍ରି ହେ। ଆରେ ବାହ, ଇଟା ଦେଖୁନ୍, କାମ ଦେଖୁନ୍। ଦେଖେଇଦେଲୁ। ଦେଖେଇଥିଲେ, ସୋର ଅଛେ ମତେ। ବାକି ଦାମଟା ମୋର୍ ସୋର ନାଇଁ ନ ଆଜ୍ଞା। 9500। 9500 ନାଇଁ? ଠିକ୍। ଗଲା ଥର ନୁ ସମାନ ଅଛେ କି କମିଛେ ବଢ଼ିଛେ? ନାଇଁ, ପୁରା ସମାନ ଅଛେ। ସମାନ ଅଛେ, ଠିକ୍ ହେ। ପଠେଇଛୁ, ନୁହେଁ ପହଞ୍ଚେ ବି। ଆର୍ ନୁହେଁ ବି ପହଞ୍ଚେ? ନୁହେଁ ବି ପହଞ୍ଚେ। ଆଚ୍ଛା, ତ ଇ ଶାଢ଼ୀ ଦାମ ସହି ବତଉଛନ୍ କି ନାଇଁ, ଯଦି ଆପଣମାନେ ଜାନବାକେ ଚାହୁଁଛନ୍, ପୁରୁଣା ଭିଡିଓ ଆପଣମାନେ ଦେଖିନେବେ। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ ପୁରାପୁରି ମଲ୍ଟି କଲରରେ ଦେଖୁନ୍। Multi colour. ଧଡ଼ି ସପ୍ଟା କାମ ମିଲୁଛେ, ପେପର ଡିଜାଇନ ମିଲୁଛେ। ସାତଟା ରଙ୍ଗ। ତ ଇହାଦେ ଗନଲା ବେଲକେ ଆର୍ ସମିଆ ନାଇଁ ନ, ଭିଡିଓ ବହୁତ ଲମ୍ବା ହେଇଯିବା। ଦେଖୁନ୍, ଇଟା କେତେ ତକ୍ ପଡ଼ବା? 8500। 8500। ଦେଖୁନ୍, ଧଡ଼ି କାମ ଭଲସେ। ନେକ୍ସଟ ଦେଖମା, ପୁରା ସାଇନିଂ କଲେକ୍ସନ ଦେଖୁନ୍, ହାଇଲାଇଟ ୱାର୍କ କଲେକ୍ସନ ଦେଖୁନ୍। ୱାଓ, ପୁରା ଟ୍ରେଡିସନାଲ ୱାର୍କ ହେଇଛେ। ଆର୍ କାଣା କହେମି, ପିନ୍ଧବେ ତ କେନ୍ତା ଦିଶବେ ଆପଣମାନେ ନିଜେ ଇମାଜିନ୍ କରୁନ୍, ମୁଇଁ ଆର୍ କାଣା କହେମି। ଇତାର ପ୍ରାଇସ୍ ଆମକୁ ହାଇଲାଇଟ୍ କରବେ। 8000। 8000 ଟଙ୍କା ପଡ଼ବା। ଆଜ୍ଞା ଘରେ ଯେନ୍ ଦାମ ବତଉଛନ୍, ଫିକ୍ସ ଦାମ ବତଉଛନ୍ ଆଉ ଫାଇନାଲ ଦାମ ବତଉଛନ୍। ଦେଖୁନ୍, ପୁରା ହୋଲସେଲ ଦାମେ, ରିଟେଲର ପ୍ରାଇସ୍ ବିଲକୁଲ ବି ନୁହେଁ ଇଟା। ଦେଖୁନ୍, ଯୁଡ଼େ କଲର ନାଇଁ? ତ ଆପଣଙ୍କୁ ଇ କଲର ଭଲ୍ ଲାଗୁଛେ କି ଇ କଲର ଭଲ୍ ଲାଗୁଛେ, ଆପଣମାନେ ଡିସାଇଡ୍ କରୁନ୍। ଦୁହି ଥି ଦାମ 8000। 8000 ନାଇଁ? ଠିକ୍। ଆରେ ବାହ ଆଜ୍ଞା, ଉଲ୍ଟି ହେଇଗଲା, ସିଧା କରିଦେବେ। ଦେଖୁନ୍, ରାମା ଗ୍ରୀନର ଗୁଟେ ଲେଟେଷ୍ଟ କଲର ଦେଖୁନ୍, ସାଇନିଂ ବାଲା କଲେକ୍ସନ ଦେଖୁନ୍। ପୁରା ସାଇନିଂ ଆସବା ଏନ୍ତା। ଦେଖୁନ୍, ସାଇନିଂ ଦେଖୁନ୍। କାମ ଦେଖି ପାରୁଛନ୍, ଦେଖୁନ୍, ଲାଇନିଂ ଦେଖୁନ୍, କେତେ ସଫା ସଫା ହେଇଛେ। କେନ୍ ବୁନକର ଆଜ୍ଞା ବୁନିଛନ୍, ତାହାକୁ ବହୁତ ବହୁତ ଧନ୍ୟବାଦ। ଆର୍ ଆଞ୍ଚଲର ୱାର୍କ ଦେଖୁନ୍, ଦେଖଲେ, ଇଥି ହ୍ୟାଣ୍ଡ ପିସ୍‌ର ବି କାମ ଅଛେ। ଆଚ୍ଛା, ହାତରେ ଏନ୍ତା କାମ ମିଲବା? ହଁ। ଠିକ୍, ଠିକ୍, ଠିକ୍। ବଡି ସାଇଡ୍ ଆର୍ ଘାଏ ବନେଇକିରି ଦେଖେଇ ନେବେ ପୁରା କ୍ଲିୟର ହିସାବେ। ଏଟା ପୁରା ଗର୍ଜିୟସ୍ କାମ ଅଛେ। ଆରେ ବାହ, ଗୁଟେ ନୂଆ କଲେକ୍ସନ ଆଜ୍ଞା। ପୁରା ନୂଆ ହେ। ଆଇଜ ଇଟା ପହଲେ ଦେଖେଇଛନ୍? ପୁରା ପହଲା ଦେଖେଇଛେ। କେତେ ତକ୍ ପଡ଼ବା ଇଟା? ଏଟା 9500। 9500 ପଡ଼ବା। ଓନ୍ଲି ୱାନ୍ ପିସ୍ ହେ। ଯେନ୍ଟା କି 12,000ର ଶାଢ଼ୀ। 12,000 ଶାଢ଼ୀ? ଟ୍ରାଏଲ୍ ଲାଗି ଆମେ କମ୍ କହିଛୁ। ଆଚ୍ଛା, ମାନେ ନାହେଲେ ଇଟାର ଦାମ ଅଧିକା ହେ। ଅଧିକା। 9500 ବତେଇଛନ୍। ଦେଖୁନ୍, ଡବଲ ଲହରୀ ସପ୍ତା କଲେକ୍ସନ, ଇଟା ତ ସବୁବେଲେ ଟ୍ରେଣ୍ଡରେ ରହୁଛେ ଆର୍ ସମସ୍ତଙ୍କର ଫେଭରେଟ୍ କଲେକ୍ସନ ହେ। ଦେଖୁନ୍, ଇତାର ଦାମ ବି ଆପଣମାନେ ଜାନି ପାରବେ। 9000 ପଡ଼ବା। 9000 ପଡ଼ିଯିବା। ଦେଖୁନ୍, ଫୁଲ୍ ସ୍କ୍ରିନରେ। ଉତ୍କଳ ଲକ୍ଷ୍ମୀ ତ ଆପଣ ଦାମ ମାନେ ଜାଣୁଥିବେ। ପୁରା ସରକାରୀ ଦାମ ଆଜ୍ଞା। ସରକାରୀ। ହଁ। ପୁରା 1000 ଲେସ୍। 1000 ଲେସ୍। 7000 ବିକୁଥିଲୁ। ଆଜ୍ଞା, ଟ୍ରେଡିସନାଲ ଶାଢ଼ୀ ତ କିହେ ଦାମ କମାବାର ନାଇଁ। 6000 ଟଙ୍କା ପଡ଼ବା। 6000 ଟଙ୍କା। ହଁ। ଇଟା ତ ଆଜ୍ଞା ହାଲକା କଲେକ୍ସନ ନୁହେଁ ଇଟା। ନୁହେଁ, ଦେଖି ଦଉନ୍ ଆପଣ। ଫାଇନ୍ କପଡ଼ା। ଦେଖୁନ୍, ଆପଣମାନେ ଭଲସେ ଦେଖୁନ୍, ଆଜ୍ଞା ଘରେ 1000 ଟଙ୍କା ଏଥି ଲେସ୍ କରି ଦେଇଛନ୍, 7000 ନୁ ଡାଇରେକ୍ଟ 6000। 6000 ଟଙ୍କା। ଆଜ୍ଞା, କେତେ ଖଣ୍ଡ ରଖିଛନ୍ ଇନ୍ତାଟା? ଏଟା ଦୁଇ ପିସ୍ ଅଛେ। ମାତ୍ର ଦୁଇ ପିସ୍। ହଁ। ତ ସାଙ୍ଗେ ସାଙ୍ଗେ ଦୁଇଟା ଅର୍ଡର କରୁନ୍। ଆର୍ ଇଟା ବ୍ଲାଉଜ ପିସ୍ ବାଲା ହେ। ଦେଖୁନ୍, ଭିତର ବାହାର ସବୁ ସମାନ। ଆର୍ ଇଟା ସେ ଫୁଲ୍ ଝୁଟି ଡିଜାଇନ ବାଲା ନା? ହଁ, ହଁ। ଏନିମଲ ଡିଜାଇନ ବାଲା ଅଛି? ନାଇଁ, ଇଆଡ଼େ ନାଇଁ। ବର୍ତ୍ତମାନ ନାଇଁ ନ। ବର୍ତ୍ତମାନ। ଠିକ୍ ହେ। ତ ନେକ୍ସଟ କଲେକ୍ସନ ଆମେ ଦେଖମା। ଦେଖୁନ୍, ପୁରାପୁରି ହାଇଲାଇଟ କଲେକ୍ସନ। 5500। 5.5। ଡବଲ ଧଡ଼ି, ଫୁଲ୍ ଧଡ଼ି, 5500 ଟଙ୍କା ବତେଇଛନ୍। ଆଜ୍ଞା ଘରେ 5000 ଟଙ୍କାରେ ଆପଣଙ୍କୁ ଡବଲ ଧଡ଼ି ଦିଲା ବି ଆଜ୍ଞା ଘରେ କହିଛନ୍, ଆପଣମାନେ ଦମ ଧରୁନ୍, ଭିଡିଓରେ ଦେଖା ହେବା। 5.5। ଇଟା ବି 5500 ପଡ଼ବା। ଦେଖୁନ୍, ନର୍ତ୍ତକୀ ମଡେଲ କଲେକ୍ସନ। 5000 ଟଙ୍କା। 5000 ଟଙ୍କାର କଲେକ୍ସନ ପଲେଇ ଆଇଲା। ଆଜ୍ଞା, ଇଟା ତ ସୂତା ଧଡ଼ି ନୁହେଁ ଇଟା। ନାଇଁ। ସିଲ୍କ ଧଡ଼ି ହେ। ସିଲ୍କ ଧଡ଼ି ହେ। ଫେର୍ ବି ଆମେ 5000 କହିଛୁ। 5000 ଟଙ୍କାରେ ଦଉଛନ୍। ହଁ। ଆର୍ ବଡି ୱାର୍କ ବି ନୂଆ ହେ। ପୁରା ନୂଆ। ଦେଖୁନ୍, ମହଙ୍ଗା ଶାଢ଼ୀର ଡିଜାଇନ ହେଇଛେ, ଏନ୍ତା ନାଇଁ ଯେ ଶସ୍ତା ଶାଢ଼ୀର ଡିଜାଇନ ହେ। ମହଙ୍ଗା ଶାଢ଼ୀର ଡିଜାଇନ ହେ, ଡବଲ ଧଡ଼ିରେ ହେ, ପାଟ ଧଡ଼ିରେ ହେ, ଫୁଲ୍ ଧଡ଼ିରେ ହେ, ଫେର୍ ବି ଦଉଛନ୍ ଆଜ୍ଞା ଘରେ 120 ସୂତା। 5000 ଟଙ୍କାରେ, 120 ସୂତା। ହଁ। ଦେଖୁନ୍, ଇ କଲେକ୍ସନ ଦେଖୁନ୍, ହାତୀ ଡିଜାଇନ ବାଲା ହେ, ଆର୍ ସପ୍ଟା ଡିଜାଇନ ବାଲା ହେ, ଆର୍ ସୂତା ଧଡ଼ି ବାଲା ହେ, ଆର୍ ଆଞ୍ଚଲର ୱାର୍କ ଦେଖୁନ୍ କେନ୍ତା ହେଇଛେ, ଦେଖି ପାରଲେ। ଫୁଲ୍ ବଡିର କାମ ଦେଖୁନ୍। ସବୁ ଡିଜାଇନ ବାବଦରେ ମୁଇଁ ଗୁଟ ଗୁଟ କରି କହେମି ତ ଭିଡିଓ ବହୁତ ଲମ୍ବା ହେବା। ଆର୍ ଏଥି ବ୍ଲାଉଜ ପିସ୍ ମିଲନ ଅଛେ, ଫେର୍ ବି ବ୍ଲାଉଜ ପିସ୍ ଆସବା। ଆଚ୍ଛା, ଆଚ୍ଛା। ଆଜ୍ଞା, ସୂତା ଧଡ଼ିରେ ତ ନାଇଁ ଆସବାର କଥା। ନାଇଁ, ବ୍ଲାଉଜ ପିସ୍ ଆଉଛେ ଏଟା। ଆସୁଛେ। ଏଟା କରାହେଇଛେ। ଏଥି ବ୍ଲାଉଜ ପିସ୍ ସେଟିଂ ନାଇଁ ହୁଏ କି ନାଇଁ? ଇତାର ଦାମ ଆମକୁ ବତାବେ। 7500। 7500 ଟଙ୍କା। ରାମା ଗ୍ରୀନ ଅଛି। ଆଚ୍ଛା, ଇ ଦୁହି ଡିଜାଇନ ଗୁଟେ ନାଇଁ? ହଁ, ଗୁଟେ। ନାଇଁ, ନାଇଁ ଆଜ୍ଞା, ଇଟା ଫୁଲ୍ ଧଡ଼ି, ଇଟା ମାଛ ଧଡ଼ି ହେ। ମାଛ ଧଡ଼ି ହେ। ତ ଇଟା ଟିକେ କଷ୍ଟଲି ପଡ଼ିପାରେ। ନାଇଁ, ହେଇଟା ବେ। ହେଇ? ହଁ। ଆର୍ ବତେଇ ଦେବେ ଆର୍ ଥରେ? 7500। 7500। ଦେଖୁନ୍, ଆପଣମାନଙ୍କୁ କ୍ୱାଲିଟି ମିଲୁଛେ ଆଉ ହେଇ ଦାମରେ ମିଲୁଛେ। ଠିକ୍। ନେକ୍ସଟ ଆମେ ଦୁସରା କଲେକ୍ସନ ଦେଖମା। ଆଉ ଦେଖୁନ୍, ବକ୍ସ ମଡେଲ ଇଟା ଗୁଟେ ଆଜ୍ଞା କରି ଆନିଛନ୍, ନୂଆ କଲେକ୍ସନ ହେ। ଆପଣମାନଙ୍କୁ ଭଲ୍ ଲାଗୁଛେ ତ ସବୁଠାନୁ ପହେଲା ଅର୍ଡର କରୁନ୍, ଦେରି ନାଇଁ କରୁନ୍। ହଜାର ହଜାର ଲାଖ ଲାଖ ଲୋକ୍ ଏଇ ଭିଡିଓ ଦେଖୁଛନ୍, ବେପାରୀ ମାନେ ଦେଖୁଛନ୍, ସେମାନେ ଗୁଟେ ଅଧେ ନାଇଁ ନିଅନ୍, ପୁରା ବସ୍ତାର ବାଟେ ନେଇଯିବେ। ଦେଖୁନ୍, ଆର୍ ଆପଣମାନେ ଗୁଠେ ବି ନାଇଁ ପାଉନ୍। 6500। 6500। ସବୁଠାନୁ ପହେଲା ଅର୍ଡର କରୁନ୍, ନା ହେଲେ ସବୁଠାନୁ ପହେଲା ଘରକେ ପହୁଞ୍ଚୁନ୍। ନେକ୍ସଟ ଆର୍ ଗୁଟେ କଲେକ୍ସନ ଦେଖୁନ୍। ଆଜ୍ଞା, ଏଟା କେନ୍ କିସମର ଶାଢ଼ୀ? ଏଟା ଗୁଟେ ନୂଆ ଦେଖଉଛନ୍। ହଁ, ଏଟା ମିଲନ ସପ୍ଟା। ମିଲନ ସପ୍ଟା ଏ, ଆର୍ ସୂତା ଧଡ଼ି ଏ, ଫୁଲ୍ ଧଡ଼ି ଏ। ଦେଖୁନ୍, ଆର୍ ଆଞ୍ଚଲର ୱାର୍କ ଦେଖୁନ୍, ପୁରାପୁରି ଲେଟେଷ୍ଟ କଲେକ୍ସନ ଏ, ବଢ଼ିଆ ଲାଗୁଛେ। ଇଟା କେତେ? 5200। 5200। ମିଲନ ଶାଢ଼ୀ 5200 ଟଙ୍କାରେ। ଆର୍ ଗୁଟେ କଲର ଅଛି। ଆର୍ ଗୁଟେ କଲର। ହେଇ 5200। ହଁ, ହେଇ 5200। ଦେଖୁନ୍, 5200 ହି ରେଞ୍ଜ ରଖା ହେଇଛି, ଅଧିକା ନେନ। ଇଟା ବି ତ ମିଲନ ଶାଢ଼ୀ ଏ। ହଁ, ଇଟା ବି। ଇଟା ଲକ୍ଷ୍ମୀ ଡିଜାଇନ ବାଲା। ହଁ, ହଁ। ଦେଖୁନ୍, କେନ୍ତା କାମ ହେଇଛେ। ଆପଣମାନଙ୍କୁ ଇଥି ଶଙ୍ଖ ଡିଜାଇନ ବି ମିଲବା, ଦେଖି ପାରଲେ, ଆଞ୍ଚଲର କାମ, ବଡି ସାଇଡର କାମ ଦେଖୁନ୍। ପୁରାପୁରି ଜେନୁଇନ ଦାମ ବତାବେ। 5200। ହଁ। ଦେଖୁନ୍, 5200 ଇତାର ଦାମ କ୍ଲିୟର କରି ନେଇଛନ୍। ତ ଜଲଦି, ଜଲଦି, ଜଲଦି ଆପଣମାନେ ବୁକ୍ କରୁନ୍। ଦେଖୁନ୍, ହାଇଲାଇଟ୍ ୱାର୍କ କଲେକ୍ସନ ପୁରାପୁରି ଚମକୁଥିବା। ଦେଖୁନ୍, ରେଡିୟମ ଲେଖେ, ଦିନ ବେଲେ ବାହାରୁନ୍ କି ବେଲବୁଡ଼େ ବାହାରୁନ୍, ପୁରା ଚମକୁଥିବା ଶାଢ଼ୀ। ଦେଖୁନ୍, ବତି ଖୁବା, ଲାଇଟ୍ ଦୁଟା କିଛି ନାଇଁ ଲାଗେ। ଦେଖୁନ୍। 5500। 5500 ଟଙ୍କା ପଡ଼ବା। ଦେଖୁନ୍, କେନ୍ତା କଲେକ୍ସନ ହେ। ଆର୍ ଗୁଟେ କଲେକ୍ସନ ଦେଖୁନ୍, ବଢ଼ିଆ ଲାଗୁଛେ, ଲାଇଟ୍ କଲର କଲେକ୍ସନ ହେ। ଆରେ ବାହ, ବାନ୍ଧ ମେଦେ। ଡବଲ ଧଡ଼ି। ଡବଲ ଧଡ଼ି ସବଟା ନାଇଁ? 5000। ମାତ୍ର 5000। 5000 ଟଙ୍କା କଲେକ୍ସନ। ଦେଖୁନ୍, କେନ୍ତା କାମ ହେଇଛେ। ଦେଖଲେ, ବାନ୍ଧ ମେଦେ ଚାର୍ ଚାରଟା ଝୁଟି ଆର୍ ଫୁଲ ବଡି କାମ ଦେଖୁନ୍। ଆଜ୍ଞା, ଇଟା ପୁରା ଦି ମୁର୍ସା, ଦିହିସାରା ଇ ମୁର୍ସା, ମୁର୍ସା, ମୁର୍ସା କାମ ହେବା ନି? ପୁରା। ପୁରା କାମ ଦେଖୁନ୍। ଆର୍ ଇଟା ଆର୍ ଘାଇ କହିଦେବେ କେତେ ପଡ଼ବା? 5000 ମାତ୍ର। ମାତ୍ର 5000। ଆର୍ ତାର କଲର ଆର୍ ଗୁଟେ ଦେଖୁନ୍, ହେଇ 5000। ଦେଖୁନ୍, ତ ସବୁ ଶାଢ଼ୀର ଦାମ ବତା ହଉଛେ, ଡିଜାଇନ ଦେଖା ହଉଛେ, କିଛି ବି ଲୁକା ଛୁପାଇ ନାଇଁ ହେବାର, ସବୁ କିଛି ଓପନ ହେ। ଆପଣମାନେ ଆରାମ ସେ ବାଛି ବାଛି ଘିନୁନ୍। ଘରକେ ଯଦି ନାଇଁ ଆସି ପାରବାର ତ ଲାଇଭ୍ ଦେଖୁନ୍ ଆର୍ ଲାଇଭ୍ ହିସାବେ ଘିନୁନ୍। ଆଁଚଲ କାମ ଦେଖଲେ, ବଡି ସାଇଡ୍ ଦେଖୁନ୍। ଆପଣମାନେ ଦୂରୁ ଦେଖବେ ତ ଆପଣମାନେ ଇଟା ପାଟ ଶାଢ଼ୀ ବଲବେ, ବାକି ଇଟା ପାଟ ଶାଢ଼ୀ ନୁହେଁ, ସମ୍ବଲପୁରୀ ସୂତା ଶାଢ଼ୀ ହେ। ଇଟା 4800। 4800 ପଡ଼ବା। ନେକ୍ସଟ ଦେଖୁନ୍, ଆର୍ ଗୁଟେ କଲେକ୍ସନ, ମିଲନ ଶାଢ଼ୀ। ଇଟା ହେଇ ଏକାଟା ହେଇ ଯେ? ନାଇଁ, ଅଲଗା ହେ। ଅଲଗା ହେ, ଅଲଗା ହେ। ଇଦି ଦେଖୁନ୍, ଇନେ ଗୁଟେ ମଝି ମଝିରେ ଫୁଲ ଡିଜାଇନ ପଡ଼ିଛେ, ଇନେ ଅଲଗା କାମ ହେଇଛେ ଦେଖୁନ୍। ଠିକ୍। ଏଟା ସବୁ ଅଲଗା ହେ। ଦାମଟା ହେଇ ସମାନ ହେବା କି ଅଲଗା ହେବା? ଏଟା 100 ଟଙ୍କା କମ୍। ବେଲେ 4700। 4700। ଦେଖୁନ୍, 4700 ପୁରାପୁରି ହାଓ କରୁଛେ, ଆପଣମାନେ ଦେଖିପାରୁଛନ୍। ଆର୍ ଗୁଟେ ଇ କଲେକ୍ସନ ଦେଖୁନ୍, ଆପଣମାନଙ୍କର ଫୁଲ ବଜେଟରେ ଆଏବା ଇଟା। 3800 ମାତ୍ର। ମାତ୍ର 3800 ପଡ଼ବା। ଦେଖିପାରୁଛନ୍ କଲେକ୍ସନ। ଆର୍ ଇଥି ବ୍ଲାଉଜ ପିସ୍ ଆଏବା ନା? ହଁ, ବ୍ଲାଉଜ ପିସ୍ ଆସବା। ଆସିଯିବା। ଠିକ୍। ନେକ୍ସଟ ଦେଖମା ଆଉ କାଣା କଲେକ୍ସନ ଅଛେ। ଆଉ ବେଶୀ ନାଇନ, ଦେଖୁନ୍, ଇ ଦୁଇ ଥାପି ଅଛେ, ହେ ଭିତରୁ ଆମେ ବଛା ବଛେ କଲେକ୍ସନ ଦେଖମା। ଦେଖୁନ୍, କେତେ ସୁନ୍ଦର ଇଟା ଦେଖୁନ୍, ପୁରା ସେ ସାଇନିଂ ୱାର୍କ ହେଇଛେ, ସବୁ ଡିଜାଇନ ଜଣା ପଡୁଛେ। 4500। ମାତ୍ର 4500। ଦେଖୁନ୍, ଧଡ଼ି କାମ, ଆର୍ ଦେଖୁନ୍ ଇଟା, ୱାଓ, ବଢ଼ିଆ କାମ ହେଇଛେ। ଦେଖୁନ୍, ବଢ଼ିଆ କାମ ହେଇଛେ, ସିମ୍ପଲ କାମ ହେଇଛେ ପୁରାପୁରି। ଦେଖୁନ୍, ଇତାର ଆଁଚଲ ସାଇଡ୍ କେତେ କହିଲେ କି? 4500। 4500। ଇଥି ବ୍ଲାଉଜ ପିସ୍ ନାଇଁ ଆସେ, ନାଇଁ? ଇ ସବଟା ଡିଜାଇନ ଲାଗି ବୋଲି ଇ ଶାଢ଼ୀରେ ବ୍ଲାଉଜ ପିସ୍ ନାଇଁ ନ। ବାକି ଯଦି ଆପଣମାନେ ଇନୁ ଘିନବାକେ ଚାହେବେ ଆଜ୍ଞା କରନୁ, ତ ଆପଣଙ୍କୁ ମିଲିଯିବା। ତାର ଆଉ ଗୋଟେ କଲର। କଲର 4500। 4500। ଦେଖୁନ୍, ଆର୍ ଗୋଟେ ନୂଆ ଭେରାଇଟି, ଇଟା ସୂତା ଧଡ଼ିରେ ଅଛେ ଆଉ ଡବଲ ଧଡ଼ିରେ ଅଛେ, ଦେଖୁନ୍। 4000। ମାତ୍ର 4000 ଟଙ୍କାରେ ଡବଲ ଧଡ଼ି। ଆର୍ ଦେଖୁନ୍, ଆର୍ ଗୋଟେ ନୂଆ କଲେକ୍ସନ, ମାତ୍ର 4500, ଇଟା ବି ଡବଲ ଧଡ଼ିରେ ଅଛେ। ଦେଖୁନ୍। ଇଆଡ଼େ ଟିକେ ଥାନ୍ ଦେଖେଇଦେମା। ଥାନ୍ କଲେକ୍ସନ, ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା। ଆଚ୍ଛା, ଦେଖୁନ୍, ବ୍ଲାଉଜ ପିସ୍ ବାଲା କଲେକ୍ସନ। ଆପଣମାନଙ୍କୁ ବ୍ଲାଉଜ ପିସ୍ ବାଲା କଲେକ୍ସନ ଦରକାର ତ ଦେଖୁନ୍, ଥାନ୍ କଲେକ୍ସନ ଆସିଗଲା। ଆର୍ କଲର ଭେରାଇଟି ମାନେ ଦେଖୁନ୍, ବହୁତ କଲର ଇତାର ଆଏସି। ଇ ଥାନ୍ କଲେକ୍ସନ ରେଞ୍ଜ କେତେ ରଖିଛନ୍? ଇଟା 200 କମିଛେ, 3800 ଥିଲା। ହଁ। ଇଆଡ଼େ 3600 ହେଇଛେ। 3600। ବହୁତ ବଢ଼ିଆ ବିగ్, ମାନେ ବହୁତ ବଡ଼ ଆମର ଲାଗି ଖୁସି ଖବର। 200 ଟଙ୍କା ଲେସ୍ ହେଇଯାଇଛେ। ବ୍ଲୁ କଲର ଆଏବା। ବ୍ଲୁ କଲର ଦେଖୁନ୍, ଇଟା ବି 3600। 3600। 3600। ଆର୍ ଦେଖୁନ୍, ଅରେଞ୍ଜ କଲର କଲେକ୍ସନ, ଇଟା ବି 3600 ପଡ଼ବା। ଆଜ୍ଞା, ସବ୍ ସମାନ ଦାମ ଆଏବା କି ତଲ୍ ଉପର ହେବା? ନାଇଁ, ଏଇଟା ଆଉ ଟିକେ ଉପର ଏଇଟା। ଆଚ୍ଛା। ତ 3800। 3800। ଦେଖୁନ୍, ସବୁଥି କାମ ଅଲଗା ଅଲଗା ହେଇଛେ। ଇଟା 3800 ବତାଲେ। ଏଇଟା 3600। ଖାଲି ଇଟା 3800। ଆଚ୍ଛା, ତ ଇଟା 3600 ବଏଲେ ନାଇଁ? ଠିକ୍। ଆର୍ ଇଟା 3000। ଇଟା 3000? 3000। ଇଏ ବାଗୋ, 800 600 କମ୍ ହେଇଗଲା। ହଁ। 3000। ହଁ, ଏଇ ଦୁଇଟା 3000। ଏଇ ଦୁଇଟା 3000 ଟଙ୍କା। ହଁ। ବଢ଼ିଆ। ଦେଖୁନ୍, ସବଟା କଲେକ୍ସନ। ଇଟା ଆଠ କୁଠି ବାଲା ନାଇଁ? ଆଠ କୁଠି ବାଲା। ଆଠ କୁଠି ବାଲା ହେ। 3800। 3800, ଧଡ଼ି ସବଟା ବାଲା ହେ, 3800। ଦେଖୁନ୍, ଆଜ୍ଞା ଘରେ ଆଗରୁ ଇ ଶାଢ଼ୀ କେ 4000 ଟଙ୍କାରେ ବିକିଥିଲେ, ଇଥର ଦଉଛନ୍ 3800 ଟଙ୍କାରେ। ତାର କଲର ମାନେ ଦେଖି ପାରୁଛନ୍ କେତେ ଭେରାଇଟି ମାନେ ଅଛେ। କଲର ତିନିଟା ଆସ। ତିନିଟା କଲର ନାଇଁ? ଠିକ୍। Black, red, blue, black ଏନ୍ତା ଟାଇପର। ହଁ, ହଁ, ଠିକ୍। ଆର୍ ଦେଖୁନ୍, ବଢ଼ିଆ କଲେକ୍ସନ ଗୋଟେ ଦେଖଉଛନ୍। ଇ କଲେକ୍ସନ ଦେଖୁନ୍, ମୟୂରୀ। 3500 ମାତ୍ର। ମାତ୍ର 3500। 3500। ଦେଖୁନ୍, କୋଣାର୍କ ଚକ୍ର ଆର୍ ଡବଲ ମୟୂରୀ ଡିଜାଇନ, ମାତ୍ର 3500 ଟଙ୍କା ରେଞ୍ଜ ରଖିଛନ୍। ତ ଆର୍ ଦେରି ନାଇଁ କରୁନ୍, ଆପଣମାନେ ସାଙ୍ଗେ ସାଙ୍ଗେ ଦୌଡ଼ି ଦୌଡ଼ା କରି ପହଞ୍ଚି ଯାଉନ୍। ଆଜ୍ଞାଙ୍କର ଘର ଦୁଆର, ବାଟ ଘାଟ ସବୁ କିଛି ଦେଖା ହେଇଛେ। ଦେଖୁନ୍, ଇ କଲେକ୍ସନ। 3500। ମାତ୍ର 3500। ପୁରାପୁରି ନୂଆ କଲେକ୍ସନ ଦେଖୁନ୍, ତାର ଲାଇଟ୍ କଲର ଭେରାଇଟି ବି ଅଛେ। 3500। କହବେ 1800 ମାତ୍ର। ଆଜ୍ଞା, 1800। 1800, ଯେନ୍ଟା କି ତାର ମାନେ 2000, 2200, 2500 ବି ବିକିଛୁ। ଆଜ୍ଞା, ମୋର୍ ଭିଡିଓରେ ଆପଣ ଇଟା 2300 ଟଙ୍କା ଷ୍ଟାର୍ଟିଂରେ ବିକିଥିଲି। 2300 ଥିଲା। ମୋର ସୋର୍ ଅଛେ। ହଁ, ଇହାଦେ 1800। 1800 ଟଙ୍କା ହେଇଯାଇଛେ ନାଇଁ? ହଁ। ଦେଖୁନ୍, ପୁରାପୁରି ରେଟ୍ ଡାଉନଫଲ୍ ହେଇଯାଇଛେ। ଦେଖୁନ୍, 1800 ଟଙ୍କିଆର ଭେରାଇଟି ମାନେ, ଦେଖୁନ୍। ଇ ସବୁ 1800। ଇଟା ସବୁ 1800 ନାଇଁ? ହଁ। ଦେଖୁନ୍, ସବୁ ଅଲଗା ଅଲଗା ପ୍ୟାଟର୍ନ ମାନେ ଆଏ। ଇଟା ଗୁଟେ 2100। କେନ୍ଟା? ଇଟା ଗୁଟେ 2100। 2100। ଆଜ୍ଞା, ଇଥି ବି ତ ଦାମ କମି ଯାଇଛେ। ଇଟା 2500 ଥିଲା। 2500 ଥିଲା, 2100 ଟଙ୍କା, 400 ଟଙ୍କା ଶସ୍ତା ହେଇଯାଇଛେ। ଆର୍ କିଛି ଅଛି କି ଆଜ୍ଞା, ଭିଡିଓକେ କ୍ୱିଟ୍ କର୍ମା? କ୍ୱିଟ୍ କର୍ମା। କ୍ୱିଟ୍ କର୍ମା। ହଁ, ଲମ୍ବା ହେଇଗଲା। ଭିଡିଓ ଲମ୍ବା ହେଇଗଲା, ଫେର୍ ବୋର୍ ହେଇଯିବା ଆମର ଅଡିଏନ୍ସ। ବେଲେ ଆଜ୍ଞା, କିଛି ଗୁଟେ ମେସେଜ ଦଉନ୍ ଆମର ୟୁଟ୍ୟୁବ ଫ୍ୟାମିଲିକୁ। କାଣା ଦେବାକେ ଚାହେଁବେ? ଦେଖୁନ୍, ଯେତେ ଜଣ ତାର୍ ମାନେ ଯେନ୍ ଆଉଛନ୍, ସମଲେଇ ମନ୍ଦିରକେ ଡାଇରେକ୍ଟ ଟିକେ ଆସୁନ୍। ହଁ। କାହିଁକି ସେମାନେ ଫୋନ୍ ନାଇଁ କରବାର ପଲେଇ ଆଉଛନ୍, ହଁ। ଆଉ ପଡ଼ାରେ ଘାଣ୍ଟି ହଉଛନ୍। ମୋର୍ କଷ୍ଟମର ତାର୍ ନିକେ, ତାର୍ କଷ୍ଟମର ଆମର୍ ନିକେ। ଏନ୍ତା ହଉଛେ, ଯେ ବି ଆସୁଛେ, ହଁ। ଆମର୍ ନିକେ ଆବାର୍ ଲାଗି କହୁଛେ, ପହଲା କଲ୍ କରୁନ୍। ନମ୍ବର ତ ଇ ମୋର୍ସା ସେ ମୋର୍ସା ଦିଆ ହଉଛେ। କଲ୍ ତ ଆମର ନମ୍ବରଟା ପୁରା ମେସେଜ ଦିଆ ହଉଛେ। ହଁ। ସେମାନେ ପଲେଇ ଆଉଛନ୍, ଜାନି ନାଇଁ ପାରବାର୍, ସେମାନେ ଟିକେ ଘାଣ୍ଟି ହେବାର୍। ଡାଇରେକ୍ଟ ସମଲେଇ ମନ୍ଦିରକେ ଆସୁନ୍, ସମ୍ବଲପୁରର। ଆର୍ ନମ୍ବର ଥି ଫୋନ୍ କରୁନ୍। ଫୋନ୍ କରୁନ୍, ଆମେ ନିଜେ ରିସିଭ୍ କରମୁ। ଚାલો ଫେର୍ ଠିକ୍ ଆଜ୍ଞା, ଏଥର ମତେ ବିଦାୟ ଦଉନ୍। ଜୁହାର।